ତ ଦେଖୁନ୍ ଦର୍ଶକ ବନ୍ଧୁ, ଆଜିର୍ ପାଗ୍ ଟିକେ ମେଘୁଆ ଅଛେ, ଆପଣମାନେ ଦେଖିକରି ଜାନିପାରୁଥିବେ। ତ ଟିକେ ଆଗରୁ ଯେନ୍ଟା କି ପାଏନ୍ ବର୍ଷୁଥିଲା, ପାନି ବର୍ଷା ହଉଥିଲା ଆମର୍ ଗାଁରେ। ତ ଆପଣଙ୍କର ଗାଁରେ ବର୍ଷୁଥିଲା ନି ବର୍ଷୁଥିଲା, ଟିକେ କମେଣ୍ଟ କରୁନ୍। ଆମର୍ ଆଡ଼େ ତ ବହୁତ ଜୋରରେ ବର୍ଷା ହଉଥିଲା, ଦେଖୁନ୍, ଦେଖିପାରୁଥିବେ। ଆଉ ପାଗ୍ ଟିକେ ଦେଖିଦଉନ୍, ମେଘ ବାଦଲ ଟିକେ ପୁରା ବାଦଲ ଅଛି, ଦେଖୁନ୍, ଦେଖିପାରୁଥିବେ। ତ ବର୍ତ୍ତମାନ ସମୟ ଇହାଦେ ଇ 3 ବାଜିକରି 55 ମିନିଟ୍ ହେଲାନ, ଆଉ ପାଗ୍ ଦେଖୁନ୍ ପୁରା କେନ୍ତା ମେଘୁଆ ଅଛି। ଆଉ ଇହାଦେ ଯେନ୍ଟା କି ବର୍ଷା ହଉଥିଲା, ଟିକେ ଟିକେ ଥଣ୍ଡା ଲାଗବାର୍ କଥା, ବହୁତ ଜୋରରେ ଝାଲ ବାହାରୁଛେ ଦିହରୁ, ବହୁତ ଜୋରରେ ଗରମ ହଉଛେ, ପୁରା ହାୱା ଦେଇ ଦଉଛେ। ଯେନ୍ଟା କି ରାତି ଦିନେ ଇଟା 2 ଦିନ ହେଲାନ ବର୍ଷା ଟିକେ ଟିକେ ହେଇଯାଉଛେ, ଦିନ ବେଲେ ବି କେତେ ହେଇଯାଉଛେ ଘାଏ ଘାଏ, ଆଉ ଯେନ୍ଟା କି ରାତି ବି ହେଇଯାଉଛେ। ବର୍ଷା ହେଲା କି ନି ହେଲା କାଁ କରବେ, ବହୁତ ଜୋରରେ ଦେଖୁନ୍ ଖରା ବି କରୁଛେ। ସକାଲେ ଯେନ୍ଟା କି 3 ବଜେ ତକ୍ ବହୁତ ଜୋରରେ ଖରା କରୁଥିଲା, ଆଉ 3:30 ଆଡ଼କେ ଯେନ୍ଟା କି ବର୍ଷା ହେଲା, 15ରୁ 20 ମିନିଟ୍ ତକ୍ ବର୍ଷା ହେଲା। ଆଉ ଇହାଦେ ଯେନ୍ଟା ଦେଖୁନ୍ ଟିକେ ଟିକେ ଖରା କରି ବସଲାନ ଫେରକେ। ପାରୁଥିବେ, ପାଗ୍ ଟିକେ ପୁରା ମେଘୁଆ ଅଛେ, ଆର୍ ଇହାଦେ ଯେନ୍ଟା ଖରା ଟିକେ ଝିଲଉଛେ, ଖରା ଟିକେ ଟିକେ ହଉଛେ ଏଇଟା। ଦେଖୁନ୍ ପରିବେଶ ଟିକେ, ଯେନ୍ଟା କି ଆମରଟା ଜଙ୍ଗଲ ଏରିଆ ଏ, ଆମର୍ ଗାଁଟା ଆମେ ଜଙ୍ଗଲ ଏରିଆରେ ଏ ପାଖେ ଏଖା ଆମର୍ ଗାଁଟା ଅଛେ, ଯେନ୍ଟା କି ଆମର୍ ଗାଁ ଲାଗିକରି ଝାର୍ ଜଙ୍ଗଲ, ଡଙ୍ଗର, ପାହାଡ଼, ପର୍ବତ ବହୁତଟି ଅଛେ। ଦେଖିପାରୁଥିବେ, ପରିବେଶ ଟିକେ ଦେଖୁନ୍, ଆଉ ପାଗଟା ଟିକେ ଦେଖୁନ୍, ପୁରା ମେଘୁଆ ଅଛି, ରାତି ଫେର୍ ବର୍ଷା ହେବାର ସମ୍ଭାବନା ଅଛି। ତ ଏନ୍ତା ନୂଆ ନୂଆ ଭ୍ଲଗ୍ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଥଉନ୍, ଆରୁ ଆମର ଇନଷ୍ଟାଗ୍ରାମ, ଫେସବୁକ୍ରେ ଦେଖୁଛନ୍ ବୋଲେ ଚ୍ୟାନେଲ୍କେ ଟିକେ ଫଲୋ କରି ରଖିଥଉନ୍, ଆଗକେ ଏନ୍ତା ନୂଆ ନୂଆ ଭ୍ଲଗ୍ ଭିଡ଼ିଓ ମାନେ ବହୁତଟେ ଆସ୍ବା।